ନମସ୍କାର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ତ ଆଜି ମୋର୍ ବ୍ଲଗ୍‌ରେ ଦେଖାବି କି ଆମର୍ ବାର୍ଦି କାଁ କାଣା ଯୋଗା ହେଇଛେ, ବେଲେ ମୁଇଁ ଯୋଗେଇଛେଁ ଆମର୍ ବାର୍ଦି କାଁ କାଣା ବର୍ଷାର୍ ମାସେ। ଦେଖ, ପହଲା ମୁଇଁ ବାଏର୍ ଘେରି କରି ଇଟା ଯୋଗେଇଥିଲି ଭେଣ୍ଡି ଆଉ ସାରୁ। ତ ଦେଖ, ଦେଖେଇ ଦଉଛେଁ ମୁଇଁ ତାର୍ କଣ୍ଡିସନ୍ କେନ୍ତା ଅଛେ। 2 ନମ୍ବର୍ ଦିନେ ମୁଇଁ ଯୋଗେଇଥିଲି ମକା। ଦେଖେଇ ଦଉଛେଁ କେନ୍ତା ମକା ଯୋଗେଇଥିଲି। ଇନ ଯୋଗେଇଥିଲି ମୁଇଁ ମକା, ବେଲେ ଯେ ପାଏନ୍ ଜୋର୍ ସେ ବର୍ଷଲା କିନି, ବେଲେ ନି ହେଲା କି କାଁ ହେଲା ଯେ ଇନ ତ ନି ହେଲା। ବେଲେ ଗଛ୍ ତ ନୁହେଁ ଆଖରେ, ହେତେ ଦିନ୍ ହେଲାନ। ବଟ୍ ମୁଇଁ ଯେତେବେଲେ ଇଟା ପଛେ ଯୋଗେଇଛେଁ, ତାର୍ ଆରେ ଦିନ ଯୋଗେଇଛେଁ, ହେଲେ ବି ଇଟା ଆକଲାନ, ଇଟା ବି ମକା ଏ। ଆଉ ଇନ କିଛି ବାଇଗନ୍ ଗଛ୍ ବି ଯୋଗା ହେଇଛେ। ଆଉ ଇନ ଟିକେ ଇଟା ଅଦା ଯୋଗେଇ ଦେଇଛେଁ ଇନ। ହେଲାନ, ଟିକେ ଟିକେ ଲେଖା ଲାଗୁଛେ। ଯୋଗେଇଛେଁ ତ ଅଦା ବି। ଆଉ ମୁଇଁ ଯୋଗେଇଛେଁ, ଆଉ ଫେର୍ ଯୋଗେଇଛେଁ ମୁଇଁ, ଖାଲି ଏତେ ନି, ଆଉ ଫେର୍ ଯୋଗେଇଛେଁ ମୁଇଁ। ତ ଆଉ ଯୋଗେଇଛେଁ ମୁଇଁ ଇଟା ଆମର୍ ସେମି ଯୋଗେଇଛେଁ, ସେମି ଫେର୍ ଯୋଗେଇଛେଁ, ଦେଖେଇ ଦଉଛେଁ। ଇଟା ହଉଛେ ସେମି, ଯେନ୍ଟା କି ଟିକେ ଟିକେ ବଡ଼୍ ବଡ଼୍ ବି ହେଲାନ ଯୋଗେଇଥିଲି ଯେ। ଗୁଟେ ନି ଯୋଗେ, ଆଉ ବି ଗୁଟେ ମନ୍ଦା ନି ଯୋଗେ, ଆଉ ମନ୍ଦା ବି ଯୋଗେଇଛେଁ, ଦେଖେଇ ଦଉଛେଁ। ଇଟା ହେଲା ଗୁଟେ ମନ୍ଦା, ଇଟା ହେଲା 2 ନମ୍ବର୍ ମନ୍ଦା, ଏଣ୍ଡ ଇଟା ହେଲା 3 ନମ୍ବର୍ ମନ୍ଦା, ଇଟା ହେଲା 4 ନମ୍ବର୍ ମନ୍ଦା। ଦେଖି ପାରୁଥିବ କେଡ଼େ ବଡ଼ଟେ ହେଲାନ, ବେଲେ ଜହ ବଡ଼ଟେ ନୁହେଁ ଯେ ହେଲାନ ଗଛ୍। ଇଟା ହେଲା 4 ନମ୍ବର୍ ମନ୍ଦା ଏଣ୍ଡ ଇଟା ହେଲା 5 ନମ୍ବର୍ ମନ୍ଦା। ସେମି ଆଉ ମୁଇଁ ଆଉ ସେଟା ବି ଦୁରକେ ଯୋଗେଇଛେଁ, ଇଟା କାଁ କହେସନ୍ କି ଜହ୍ନି, ଜହ୍ନି ବି ଯୋଗେଇଛେଁ ମୁଇଁ। ଜହ୍ନି ହେଟା ବସ୍ତାରେ ଯୋଗେଇଛେଁ, ବସ୍ତା ଭିତରେ ମାଏଟ୍ ଭରି କରି ଯୋଗେଇଛେଁ। ତ ହେଟା ବି ଦେଖେଇ ଦଉଛେଁ ଯେ ହେତି କମ୍ ପ୍ଲାଣ୍ଟ ହେଇଛେ, ବୋଇଲେ ସବୁ ତ ଗ୍ରୋ ନି ହେଇପାରିଲା, କିଛି ହେଇଛେ, ପଛେ ହେବା କି କେନ୍ତା ଯେ କିଏ ଜାନେ ହେଟା, ବଟ୍ ଦେଖେଇ ଦଉଛେଁ। ଯୋଗେଇଥିଲି ଇଟା ତ ଗୁଠେ ନି ହେଇ, ଆଉ ଗୁଟେ ନିକେ ଯିମା। ଇଟା ହେଲା ଆଉ ଗୁଟେ, ଇଟା ଇନ ଗୁଟେ ହେଇଛେ ଲେଖା ଲାଗୁଛେ। ଆଦେ, ଆଦେ। ଇନ ଗୁଟେ ହେଇଛେ। ଇ ଖେଜୁର୍ ପାଲ ଦେବାର୍ କାରଣ ହଉଛେ ଯେ କୁକୁଡ଼ା ଗୁରା ଇଛିରେ ଦେସି କିନି, ହେଥିର୍ ଲାଗି ଦେବାର୍ ପଡୁଛେ। ଆଉ ଗୁଟେ ଥି ଫେର୍ ହେଇଛେ ଲେଖା ଲାଗୁଛେ। ଆଦେ, ଆଉ ଗୁଟେ ଥି ଇଥି ବି ହେଇଛେ। ଛଅ ଛଅଟା ମଞ୍ଜି ଦେଇଥିଲେ ଗୁଟେ ମନ୍ଦାରେ, ବେଲେ ଗୁଟେ ବସ୍ତାରେ। ଗୁଟେ ଗୁଟେ ହେଇଛେ ତ ଆଉ। ଆଉ ମୁଇଁ ଯୋଗେଇଛେଁ, ଝୁନଗା ବି ଯୋଗେଇଛେଁ ମୁଇଁ, ଝୁନଗା ବି ଯୋଗେଇଛେଁ। ତ ଦେଖେଇ ଦଉଛେଁ, ଝୁନଗା ବି ହେଲାନ ଟିକେ ଟିକେ ବଡ଼୍, ବେଲେ ପ୍ଲାଣ୍ଟ ହେଲାନ, ବଡ଼୍ ତ ନୁହେଁ ହୁଏ, ପ୍ଲାଣ୍ଟ ହେଲାନ ବାକି। ହେଲା, ଇଟାକେ ସାଇଡ୍ ସାଇଡ୍ କରି କରି ମନ୍ଦା ବନେଇଛେଁ ମୁଇଁ। ଇଟା ହେଲାନ ପ୍ଲାଣ୍ଟ ହେଲାନ, ଯେଟା ଝୁନଗା ହଉଛେ, ବଡ଼୍ ହେବା ହେଲେ ବି ଦେଖାବି। ଇଟା ହେଲା 2 ନମ୍ବର, ଏଥି ବି ଚାର୍ ଚାରଟା ମଞ୍ଜି ଦେଇଥିଲି, ଦୁଇଟା, ତିନ୍ ତିନ୍ଟା, ଚାରଟା, ସବୁଥି ଚାର୍ ଚାରଟା ଦେଇଥିଲି, ଯେ ଚାର୍ ଚାରଟା ହେଇ ନି ପାରଲା, କାଏଁଥିର୍ ଲାଗି ଯେ କିଏ ଜାନେ। ଏଥିରଟା ବି, ଏଥିରଟା ଯୁଡ଼େ ହେଇଛେ, ଚାରଟା ଦେଇଥିଲି, ଏଇଟା ଗୁଟେ ସେନ୍ତା ଉପୁଡ଼ି ଯାଇଛେ, ଏଇଟା ଗୁଟେ ପୋକ୍ ଖାଇଦେଲାନ କି କାଣା ଯେ। ହଁ, ଏଇଟା ଚାରିଟାକେ ଚାରିଟା ଗଛ ହେଇଛେ, ଏଇଟା ତ ତିନିଟା ହେଲା। ଏଇଟା ବି ତିନିଟା ହେଇଛେ, ଚାରଟା ଚାରଟା ମଞ୍ଜି ଦେଇଥିଲି, ତିନି ତିନିଟା ହେଇଛେ। ଆଉ ଫେର୍ ବସ୍ତାରେ ବି ଯୋଗେଇଛେଁ ମୁଇଁ ସେମି, ଇଟା। ବସ୍ତାରେ ବି ଯୋଗେଇଛେଁ ମୁଇଁ ଇଟା, କାଏଁ କହେସନ୍ କି ଝୁନଗା। ବସ୍ତାରେ ବି ଝୁନଗା ଯୋଗେଇଛେଁ। ଦେଖେଇ ଦଉଛେଁ। ଇନ ବସ୍ତାରେ ଯୋଗେଇଥିଲି ଝୁନଗା ଯେ ଯୁଡ଼େ କେତେ କୁକୁଡ଼ା ଇଛିରେ ଦେଲା, ଗୁଟେ ନ ଗଛ ହେଇଛେ ଆଦେ, ଦିଶୁଥିବା। ଆଉ ଫେର୍ ଇନ ଫେର୍ ଦେଇଛେଁ, ଆଦେ ଇନ। ଇନ କେତେ, ଇନ ବି ଚାରିଟା ଦେଇଥିଲି, ବଟ୍ ତିନିଟା ହେଇଛେ, ସେଟା ବି ଭଲ୍ କରି ବଢ଼ି ନି ପାରବାର୍। ଆଉ ପୋକ୍ ବି ଖାଇ ଦଉଛେ ଇହାଦେ ଗୁଟେ। ଏଟା ଫେର୍ ଯୁଡ଼େ ହେଇଛେ, ଚାରିଟା ଦିଆ ହେଇଥିଲା, ଯୁଡ଼େ ଗଛ ହେଇଛେ। ଚାରିଟା ହେବାର୍ କଥା କିନି, ଯୁଡ଼େ ଗଛ ହେଇଛେ। ଏଇଟା ତ ଗୁଟେ ହେଇଛେ, ସେଟା ବି ପୋକ୍ ଖାଇଦେଲାନ, ଚାରିଟା ଦେଇଥିଲି। ଓ, ଆଉ ଗୁଟେ ଫେର୍ ହେଇଛେ କେଁ? ଯେ ଏଇଟା ତ ମରିଗଲାନ କି କେନ୍ତା ଯେ। ହେଉ ତ। ଖାଲି ଏତେ ନିନ, ଆଉ ଫେର୍ ଜଗେଇଛେଁ, ଆଉ ଜଗେଇଛେଁ ମୁଇଁ କାକେର୍ ଜଗେଇଛେଁ, ସେଟା ବି ବସ୍ତାରେ ଜଗେଇଛେଁ। କେତେ ମନ୍ଦା ବତେଇ ଦଉଛେଁ। 13 ମନ୍ଦା ମୁଇଁ କାକେର୍ ବି ଜଗେଇଛେଁ, ତ ହେଟା ବି ଦେଖେଇ ଦଉଛେଁ। କାକେର୍ଟା ଟିକେ ଟିକେ ବଡ଼୍ ହେଲାନ ବେଲେ ଗଛ୍ ପ୍ଲାଣ୍ଟ ଆଗ୍ଲାନ। ତ ଦେଖେଇ ଦଉଛେଁ, ହେଟା ବି କାଣା ହେବା ଦେଖେଇ ଦଉଛେଁ। ସେ କାକେର୍ର ଗଛ୍ ଦେଖି ପାରୁଥିବ ଦିଶୁଛେ ବେଲେ। ବସ୍ତାରେ ଜଗେଇଛେଁ ସବୁ କାକେର୍ ଗୁରାକୁ ଆଉ କାଁ। ଆଉ ଏଟା ହେଲା ଆମର୍ କାକେର୍ ଯେ ଏଥି ଗୁଟେ ନ ହେଇଛେ, ସେଟା ବି ପୋକ୍ ଖାଇଦେଲାନ, ଚାରିଟା ଦେଇଥିଲି ଏଥି। ଆଉ ଫେର୍ ଅଛେ, ଏଟା ହେଲା ବି, ଏଥି ବି ଚାରିଟା ଦେଇଥିଲି, ଏଥି ବି ଯୁଡ଼େ ହେଇଛେ। ଏଥି ପାଞ୍ଚଟା ଦେଇଥିଲି, ହଁ, ଅଗଲି ଯାଇଥିଲା ଲାସେ ବେଲେ, ଆଉ ଏଥି ପାଞ୍ଚଟା ଦେଇଦେସି ବୋଇଲି, ଆଉ ଏଥି ପାଞ୍ଚଟା ଦେଇଥିଲି। ଆଉ ଏଥି ବି ଚାରିଟା ଦେଇଛେଁ, ଏଥି ଚାରିଟା ଦେଇଛେଁ, ଏଥି ବି ଚାରିଟା ଦେଇଛେଁ, ଯେ ତିନିଟା କରିଛେ, ଓ ଚାରିଟା କରିଛେ, ଟିକେ ଗୁଟେ ଛୋଟ ଅଛେ, ଦେଖି ଦିଶୁଥିବା ହେଲେ। ଏଥି ବି ଚାରିଟା ଦେଇଛେଁ, ଯେ ତିନିଟା କରିଛେ। ଏଥି ଚାରିଟା ଦେଇଛେଁ, ତିନିଟା କରିଛେ କି କେନ୍ତା। ଗୁଟେ ଆକରି ଥିଲା ଯେ ମରିଗଲା। ପାଏନ୍ ଟିକେ ନି ବର୍ଷବାର୍ ତ 2 ଦିନ ହେଲାନ। ବର୍ଷବା ହେଲେ ଫିର୍ ବଢ଼ିପାରେ। ଆଉ ଏଥି ବି ଜଗେଇଛେଁ ଚାରିଟା, ଏଥି ଚାରିଟା ଦେଇଥିଲି, ଚାରିଟା ଭଲ୍ କରି ହେଇଛେ ଏଇଟା। ଆଉ ଏଥି ବି ଚାରିଟା ଦେଇଥିଲି, ଚାରିଟା ଭଲ୍ କରି ହେଇଛେ ଏଇଟା। ଆଉ ଏଥି ବି ଚାରିଟା ଦେଇଛେଁ, ଆଉ ହେଇଛେ, ପୁରା ଦିଶୁଛେ ଏଇଟା ଚାରିଟା। ହଁ, ଏଇଟା ବି ଚାରିଟା ଏ। ଏଥି ପାଞ୍ଚଟା ଦେଇଥିଲି, ଲେକିନ୍ ଚାରିଟା ହେଇଛେ। ଅଗଲି ଥିଲା ବେଲେ ଏଥି ଗୁଟେ ଆଉ ସେଥି ଗୁଟେ ଦେଇ ଦେଇଥିଲି। ଆଉ ଏଥି ଦେଇଛେଁ ଅମୃତଭଣ୍ଡା ମଞ୍ଜି ଦେଇଛେଁ ଯେ ନୁହେଁ ଆକରେ ଏଥି। କେତେବେଲେ ଆକରବା ଯେ କି ଜାନେ। ଖାଲି ଏତେରେ ନି ସରି, ଆଉ ବି ଜଗେଇଛେଁ। ଆଉ ହେଲା ମୁଇଁ ଜଗେଇଛେଁ ଆମର୍ କର୍ଲା ଜଗେଇଛେଁ ଗୁଟେ ମନ୍ଦା, 10 ଟଙ୍କା ଚାରିଟା ମଞ୍ଜି ଘିନିକରି ଆନିଥିଲି, ହେଟା ବି ଜଗେଇଛେଁ। କର୍ଲା ହେସି ଯେ ଏଟା ହାଇବ୍ରିଡ୍ କର୍ଲା ଏ, ଲମ୍ବା ବାଲା ବେଲେ ହେଥିର୍ ଲାଗି ଆନିଛେଁ। ଚାରିଟା 10 ଟଙ୍କାକେ ଦେଇକରି। ଇନ ଚାରିଟାକେ ତୁପି ଦେଇଛେଁ, ଗୁଟେ ଏଟା ହଉଛେ ଲେଖା ଲାଗୁଛେ, ହେବା ହେବା, ଗୁଟେ ଗଜା ଧରିଛେ ଏଟା, ଏଟା ହଉଛେ ହାଇବ୍ରିଡ୍ ବାଲା। ଏଟା ନର୍ମାଲ୍ ବାଲା ଆଦେ ହେଇଛେ, ବଟ୍ ହାଇବ୍ରିଡ୍ ବାଲା ସେ ଲମ୍ବା ଲମ୍ବା କର୍ଲା ହେବା ବୋଲି। ଆଉ ଇନ ବି ଜହ୍ନି ଦେଇ ଦେଇଥିଲି ଯେ ନୁହେଁ ଆକରେ। ଇନ ବି ଚାରିଟା ଜହ୍ନି ଦେଇଥିଲି ଯେ ଗୁଟେ ଆକରିଛେ। ଇନ ବି ଚାରିଟା ଦେଇଥିଲି, ଗୁଟେ ଆକରିଛେ। ଆଉ ଇନ ମାଖନ୍ ଦେଇଛେଁ, ମାଖନ୍ଟା ତ ନୁହେଁ ଆକରେ ଲେଖା ଲାଗୁଛେ। ମାଖନ୍, ହଁ, ଗୁଟେ ଆକରିଛେ ଆଉ ଏଟା ଆକରବା। ଇନ ବି ମାଖନ୍ ଦେଇଛେଁ, ଇନ ବି ମାଖନ୍, ଇନ ବି ମାଖନ୍, ଇଟା ଗୁଟେ ଆକରୁଛେ, ଆଉ ହେନ ବି ମାଖନ୍। ତ ଆଜି ମୁଇଁ କହେଲି ଆମର୍ ବାଦି କାଁ କାଣା ଯୋଗେଇଛେଁ ମୁଇଁ ଆମର୍ ବର୍ଷା ମାସେ। ତ ଆଜି ମୁଇଁ କହେଲି ଆମର୍ ବାର୍ଦି ଯେନ୍ ଯେନ୍ଟା ଯୋଗେଇଛେଁ ବର୍ଷା ମାସେ। ତ ଦେଖୁଁ, ଫିର୍ ହେବା ହେଲେ ଫିର୍ ଦେଖାବି ଭିଡ଼ିଓ। ତ ଭିଡ଼ିଓ ଭଲ୍ ଲାଗବା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ଲାଇକ୍ କରବ।